ହ୍ୟାଲୋ ଗାଇସ୍, ଦେଖିପାରୁଥିବ ତୁର୍ଙ୍ଗାଗଡ଼ ଡ୍ୟାମ୍। ଇଟା ତୁର୍ଙ୍ଗାଗଡ଼ ଡ୍ୟାମ୍ ଯିବାର ରାସ୍ତା ଏ। ଇଟା ଆମେ ପାଏର୍ ପାଏର୍ ଥି ଯାଉଛୁଁ। ଇଆଡ଼େ ଦେଖିପାରୁଥିବ ଖେତ୍ ମନ୍ ଥି ଚାଷ୍ ହେଇଛେ, ଡାଲୁଆ ଡାଲୁଆ ଧାନ୍। ଆମେ ଇ ପାଏର୍ ପାଏର୍‌ରେ ଯାଉଛୁଁ। ଇଆଡ଼େ ଜଙ୍ଗଲ ଅଛେ, ଏଥି ଜହ ପାଏନ୍ ହେଲେ ଇ ବାଟରେ ଆଏସି କେନାଲ୍ ଏ, ଛୋଟିଆ କେନାଲ୍। ଛୋଟିଆ ଡ୍ୟାମ୍‌ଟେ ବି ଦେଖିପାରୁଥିବ, ଆଗ୍ ଆଡ଼କେ ଆସ୍ବା। ତ ଆମେ ଛୋଟିଆ ଡ୍ୟାମ୍ ଏଟା ଗାଧି ଲାଗି ଆସୁଛୁଁ। ଦେଖି। ଫାଇନାଲି ପହଞ୍ଚି ଗଲୁନ ଆମେ ଡ୍ୟାମ୍ ପାଖକେ। ଗାଁ ନଟି ବସଲାନ ଟିକେ ନାଇଁ କହମା। ତ କେନ୍ତା ଅଛେ ଯେ, କିଏ କିଏ ଆସିଛ ବେଲେ କହେବ। ଇନେ ଭୋଜି ଭୁଜା ବଢ଼ିଆ ଲାଗ୍ସି, ବାକି ଦେଖିପାରୁଥିବ ସେ ଉପର ଆଡ଼କେ ବାଇକ୍‌ରେ ଅଛୁଁ ବେଲେ ଟିକେ ଭଲ୍ ନାଇଁ ଦିଶବାର୍ ଡ୍ୟାମ୍‌ଟା। ଏନ୍ତା ଅଛେ। ଦେଖ ଦର୍ଶକ ମାନେ, ଦେଖିପାରୁଥିବ କେନ୍ତା ଅଛେ ଡ୍ୟାମ୍। ଯଦି ଭଲ୍ ଲାଗଲା ବେଲେ କମେଣ୍ଟ, ସେୟାର କରବ, ଜାଦା ସେ ଜାଦା ଲାଇକ୍ କରବ ୟାର୍। ତାପରେ ସେୟାର ସେୟାରଟା ଜହ କରବ, କାଁଜେ କି ଲୋକ୍ ଜାନି ପାରବେ ତୁର୍ଙ୍ଗାଗଡ଼ ମାନେ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ନ ଅଛେ ଇଟା ଛୋଟିଆ ଡ୍ୟାମ୍‌ଟା। ଯଦି ଭୁଜି ଭୁଜା କରବାର୍ ଲାଗି ଅଛେ ବେଲେକେ ଆସବ, ଜାଗା ବଢ଼ିଆ ଅଛେ। ଦେଖି ପାରୁଥିବ ସିନେରୀ କେନ୍ତା ଅଛେ, ଫଟୋ ଫୁଟା ହେବାର୍ ଲାଗି ନିଆଡ଼କେ ବଢ଼ିଆ ଜାଗା ଅଛେ। ଜାଗା ମାନେ ବହୁତ ବଢ଼ିଆ। ଇଟା ଏବେ ରିପେୟାରିଂ ଚଲିଛେ ସାୟଦ୍, ଦେଖି ପାରୁଥିବ। ପାଏନ୍ ଦେଖେଇଦେମା ତମକେ, ମାଛ୍ ବହୁତ ବଡ଼ ବଡ଼ ଥିସନ୍ ଇନ। ମରାମରି ହେସି, ବାକି ଖରା ଟାଇମ୍‌ରେ ହେସି ଏଟା। ଟିକେ ଅଁଟସି ବେଲକେ। ସିଆଡ଼କେ ପାହାଡ଼ ମାନେ ଅଛେ, ବହୁତ ଦୂର ନୁ ଅଛେ, ବାକି ଇଥି ଦେଖେ ନି ହେବାର୍, କାଁଜେ କି ଇଟା ଟିକେ ଆଇଫୋନ୍ ନୁହେଁ ନା, ଛୋଟିଆ ମୋବାଇଲ୍ ଟିଏ। ଏଥିର୍ ଲାଗି ଜୁମ୍ ଜହ କରି ନାଇଁ ହେବାର୍। ଦେଖୁଥିବ, ଆମେ ଇ ପିଲା ସାଙ୍ଗେ ଆସିଛୁଁ ବୁଲବାର୍ ଲାଗି, ଦେଖବାର୍ ଲାଗି ଆସିଛୁଁ। ଦେଖବୋ, ବ୍ଲଗର ମାନକେ ଟିକେ ହାଏ କହିଦେ, ଟିକେ ଲଜଉଛେ ପିଲାଟା। ଦେଖୁଛ, ଏନ୍ତା ଅଛେ ଡ୍ୟାମ୍। ତ କେଭେ ବୁଲବାର୍ ଲାଗି ବୋଇଲେ ପିକନିକ୍ ଫିକନିକ୍ ଟେ କରବାର୍ ପଡ଼ବା ବେଲକେ ଆସବ ଇ ଜାଗାକେ। ବହୁତ ସମୟ ନି କରୁଁ, ହଉ ହେଇଗଲା, ରହୁଛେଁ, ବାଏ।